ଏ ବା, କାହିଁ ଯାଉଛୁ, କାହିଁ ଯାଉଛୁ, କାହିଁ ଯାଉଛୁ? ଶୁନ ତ, ଶୁନ। ମତେ ଟିକେ ନେ, ମତେ ଟିକେ ନେ, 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 ନେ। ଇନେ ଅଟକିଥିଲି ମୁଇଁ ଆଉ ଇଟା ଚାଲି ଚାଲି ଆଇଥିଲି କିନି ଇଟା ଘର ଆଡ଼େ ବୋଲେ ଇଟା କକା ସାଙ୍ଗେ ଏଖେନ୍ ଯିବି ଆଉ ଫେସନ୍ ଟିକେ ବୁଲି ବୁଲା କରି ଆବାର୍ ଅଛେ। ହଉ, ଠିକ୍ ଅଛେ, ଆଉ ଆପଣମାନେ ଆମର ଭିଡ଼ିଓ ଦେଖୁଥାନ୍ତୁ, ଲାଇକ୍। ତ ଆମେ ଇଟା ଯାଉଛୁଁ, ଇଟା ଆମର୍ ବାଟ୍ ଦେଖୁଁ, ଇଟା ନଏଦ୍ ଅଛେ, ନଏଦ୍, ଇଟା ନଏଦ୍ ବ୍ରିଜ୍, ଆଉ ଚାଲିଛେ ସଂସ୍ଥା, ଗାଡ଼ି ଧୀରେ ଧୀରେ ଯାଉଛେ। ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍ ଭିଡ଼ିଓ ଦେଖିକିରି। ଇଟା ଆମର୍ ଗାଁର ଏରିଆ ଏ, ଫାସିମାଲ ଆଡ଼େ ଯାଉଛୁଁ, ବୁଲି ବୁଲାକି ଟିକେ ଆମୁ କାଁ କର୍ମା। ଆମର୍ ଗାଁ ଏରିଆ ଏଟା କେନ୍ତା ଲାଗୁଛେ ଦେଖ, ଚାଷ୍ ବାଡ଼ି କେନ୍ତା ହେଇଛେ, ଧାନ୍ କେନ୍ତା ହେଇଛେ ଯେ। ଅଲରେଡ଼ି ଆମେ ପହଞ୍ଚି ଗଲୁନ ସେ ଜାଗା ନିକି। ଦେଖୁନ୍ ଇଟା କାଏଁ ଜାଗା ଏ ଯେ ଆମର୍ ଇଟା ଫାସିମାଲର ଇଟା ମୋର୍ ସଙ୍ଗୀ ଗୁଟେ ବାଲ୍ କାଟସନ୍, ସେନକେ ଆଇଛୁଁ। ଇଟା ମୋର୍ ସଙ୍ଗୀକେ ଟିକେ ଦେଖାବି। କ୍ୟାମେରାଟା ବୁଲେଇକିରି ଦେଖାଲେ ଭଲ। ନାଇଁ, ନାଇଁ, କ୍ୟାମେରା ତ ଥୋ। ସଙ୍ଗୀ ଜୁହାର ହୋ, ଜୁହାର, ଜୁହାର ସଙ୍ଗୀ। ଇଟା ମୋର୍ ସଙ୍ଗୀ ଆ, ବାଲ୍ କାଟସନ୍, ବହୁତ ମସ୍ତ ମସ୍ତ ଡିଜାଇନ କରସନ୍। ଆପଣମାନେ ବି ଆଇବେ, ଡିଜାଇନର ବାଲ୍ କଟା ହେବା, ଯେନ୍ତା କହେବେ ହେନ୍ତା ହେବା, ଆଉ ଠିକ୍ ରେଟ୍ ବି ଲଗାବେ, ବୁଝଲେ କି? ଇଟା ମୋର୍ ସଙ୍ଗୀ ଆ। ତ କକାର ଚୁଟିଟା ଟିକେ କଟା ଯିବା ତ, ସେଥିର୍ଲାଗି ଟିକେ ଆଇଛୁଁ। ଆଉ ମୋରଟା ବି ଟିକେ ସେଭିଂ କରିଦେବ ସଙ୍ଗୀ ନା, ଭଲ ହେବା ନି? ପୁରା ପିଲାଙ୍କ ଦିଶୁଛି ମୁଇଁ। ନା। ତ ଏନ୍ତା ଏ, ଆଉ ଆପଣମାନେ ଦେଖୁନ୍ ଭିଡ଼ିଓ, ଲାଇକ୍ କରୁନ୍, କମେଣ୍ଟ କରୁନ୍।